ହ୍ୟାଲୋ ଫ୍ରେଣ୍ଡସ୍, ଆଜି ମୁଇଁ ନେଇକରି ଆସିଛେଁ ମାଖନ୍, ବାଇଗନ୍ ଆଉ ଆଲୁରେ ଗୁଟେ ବହୁତ ବଢ଼ିଆ ଟେଷ୍ଟି ରେସିପିଟେ। ବହୁତ ଟେଷ୍ଟି ଲାଗ୍ସି ଇଟାକି। ଆପଣ ରୁଟି ଭାତ ସାଙ୍ଗେ ଖାଇବେ, ବହୁତ ବଢ଼ିଆ ଲାଗ୍ବା। ତ ଭିଡିଓ ଆମେ ଷ୍ଟାର୍ଟ କର୍ମା। ମୁଇଁ ନେ ପ୍ରେସର କୁକର୍‌ଥି ବନାବି, ତ ଗ୍ୟାସ୍‌ରେ ବସେଇ ଦେଇଛେଁ ଗୁଟେ ପ୍ରେସର କୁକର୍‌ଟେ। ସେଥିରେ ମୁଇଁ ଦେଇଦେବି 4 ବଡ଼ ଚାମଚ ସୋରଷୋ ତେଲ୍। ତେଲ୍‌କେ ଇନେ ଭଲ୍ ଭାବେ ଗରମ ହେବାର୍ ଲାଗି ଦେମା। ଯେତେବେଲେ ଗରମ ହେଇଯିବା, ସେଥିରେ 1 ବଡ଼ ଚାମଚ ଆମେ ସୋରଷୋ ଆଡ୍ କର୍ମା ଆଉ 1 ବଡ଼ ଚାମଚ ଆମେ ଜିରା ଆଡ୍ କର୍ମା। ଦୁଇଟାକେ ଭଲ୍ ଭାବେ ଫୁଟବାର୍ ଲାଗି ଦେମା। ଯେତେବେଲେ ଦୁଇଟା ଭଲ୍ ଭାବେ ଫୁଟିଯିବା, ଆମେ ସେଥିରେ ତିନିଟା କଞ୍ଚା ଲଙ୍କାକେ ମଝିରୁ କାଟି କରି ନେ ଆଡ୍ କରିଦେମା। ତାର୍ ସାଙ୍ଗେ ଦେଇଦେମା ଭୁସଙ୍ଗ ପତ୍ର। ଏବେ ଆମେ ଭଲ୍ ଭାବେ ଭାଜି ଦେମା। ଇଟା ଏବେ କିଛି ସେକେଣ୍ଡ ଭାଜଲା ବାଦ ମୁଇଁ ଦୁଇଟା ମିଡିୟମ ସାଇଜର ପିଆଜକେ ଛୋଟ ଛୋଟ କାଟି ଦେଇଛେଁ। ଏବେ ଆମେ ତେଲରେ ଦେଇଦେମା ଆଉ ତାକେ ଗୋଲ୍ଡେନ ବ୍ରାଉନ ହେବାର ଯାଏ ଆମେ ପିଆଜକେ ଭାଜି ଦେମା। ଇନେ ଗ୍ୟାସର ଫ୍ଲେମଟାକେ ମୁଇଁ ମିଡିୟମ ରଖିଛେଁ। ମିଡିୟମ ଆଞ୍ଚରେ ଆପଣ ପିଆଜକେ ଭାଜବେ। ଯଦି ହାଇ କରିଦେବେ ହେଲେ ପିଆଜଟା ଆମର ଜଲ୍ଦି କରି ବ୍ରାଉନ ହେଇଯିବା ଆଉ ଭଲ୍ ଭାବେ ନି ପାଚେ। ତ ଇନେ ଦେଖିପାରୁଥିବେ, ପିଆଜ ଆମର ଭଲ୍ ଭାବେ ଭାଜି ହେଇଯାଇଛେ। ଏବେ ଏଥିରେ ଆଡ୍ କରିଦେମା ଆମେ ଟମାଟର। ତ ମୁଇଁ ଗୋଟେ ବଡ଼ ସାଇଜର ଟମାଟର ନେଇଛେଁ, ତାକେ ଛୋଟ ଛୋଟ ସାଇଜରେ ମୁଇଁ କାଟି ଦେଇଛେଁ। ଏବେ ଆମେ ସେଥିରେ ଦେଇଦେମା 1 ଚାମଚ ହଲ୍ଦି ଆଉ ତାର୍ ସାଙ୍ଗେ ଦେଇଦେମା କଲର ମର୍ଚି ପାଉଡର, କାଶ୍ମୀରୀ ରେଡ୍ ଚିଲି ପାଉଡର ଏ, ସେଟା 1 ଚାମଚ ମୁଇଁ ଦେଇଛେଁ। ଇନେ ଜିରା ପାଉଡର 1 ଚାମଚ ଦେଇଛେଁ ଆଉ ସ୍ୱାଦ ଅନୁସାରେ ନୁନ୍ ଆଡ୍ କରିଦେଇଛେଁ। ତ ଆପଣ ସବଜି ଅନୁସାରେ ଆପଣ ନୁନ୍‌ଟାକେ ଇନେ ଆଡ୍ କରବେ। ସବୁ ମସଲାଟାକେ ମୁଇଁ ଇନେ ଦେଇକରି ଭଲ୍ ଭାବେ ଭାଜିଦେବି। ଇନେ ମୁଇଁ ଗ୍ୟାସର ଆଞ୍ଚଟାକେ ଲୋ ଟୁ ମିଡିୟମ ରଖିଛେଁ। ଲୋ ଟୁ ମିଡିୟମ ଆଞ୍ଚରେ ମୁଇଁ ମସଲାଟାକେ ଭାଜିଦେବି। କାଏଁଯେ କି ମୁଇଁ ସେଥିରେ ପାଉଡର ମସଲା ଦେଇଛେଁ, ତ ଆମେ ଲୋ ଟୁ ମିଡିୟମ ଆଞ୍ଚରେ ହିଁ ମସଲାଟାକେ ଭାଜମା। ତାର୍ ସାଙ୍ଗେ ମୁଇଁ ଦେଇଦେବି ଅଦା ଆଉ ଲେସୁନର ଛେଚା। ଆପଣ ଯଦି ଚାହିଁବେ ବେଲେ ଇ ଜାଗାରେ ଆପଣ ପେଷ୍ଟ ବି ୟୁଜ୍ କରିପାରବେ, କିନ୍ତୁ ଯଦି ଆପଣ ଛେଚା ବାଲା ନେବେ ଅଦା ଆଉ ଲେସୁନର, ତ ସେଟା ବହୁତ ବଢ଼ିଆ ଟେଷ୍ଟ ଲାଗ୍ସି। ଏବେ ଆମେ ଅଦା ଆଉ ଲେସୁନର ପେଷ୍ଟ ଦେଇକରି, ମାନେ ଛେଚା ଦେଇକରି ଭଲ୍ ଭାବେ ଟିକେ କଷିଦେମା। ଯେତେବେଲେ ଆପଣ ଅଦା ଆଉ ଲେସୁନର ପେଷ୍ଟ ଦେବେ ୟା ତ ଛେଚା ଦେବେ, ତାର୍ ବାଦ ଆପଣ 2 ମିନିଟ୍ ଭଲ୍ ଭାବେ କଷିଦେବେ ମସଲା ସାଙ୍ଗେ। ଏବେ ମୁଇଁ ଇନେ ନେଇଛେଁ ହିଙ୍ଗୁ। ହିଙ୍ଗୁକେ ମୁଇଁ ପାନିରେ ଗୋଲେଇ କରି ଇନେ ଆଡ୍ କରୁଛେଁ। ଦେଖବେ, ବହୁତ ବଢ଼ିଆ ଲାଗ୍ସି, ବହୁତ ଟେଷ୍ଟି ଲାଗ୍ସି। ତ ଆପଣ ଇଟା ଜରୁର ଆଡ୍ କରବେ। ଏବେ ହିଙ୍ଗୁ ଦେଇକରି 1 ମିନିଟ୍ ଭଲ୍ ଭାବେ କଷିଦେବି। ଆଉ ଦେଖିପାରୁଥିବେ, ଆମର ଟମାଟର ବି ସ୍ମୁଥ ହେଇ ଆସଲାନ। ଆଉ ଇନେ ଆମର୍ ଲଗଭଗ ପୁରାପୁରି ଆମର୍ ମସଲା ତିଆରି ହେଇଯାଇଛେ। ଏବେ ମୁଇଁ ସେଥିରେ ଟିକେ ପାନି ଆଡ୍ କରିଦେବି, ତାକି ଆମର୍ ମସଲାଟା ନି ଜଲବା, ଆଉ 1 ମିନିଟ୍ ତାକେ ଛାଡ଼ିଦେବି। ତ ଇନେ ମୁଇଁ ଭଲ୍ ଭାବେ ମିକ୍ସ କରିଦଉଛେଁ। ଏବେ ମୁଇଁ କାଣା କାଣା ସବଜି ନେଇଛେଁ, ଆପଣକେ ମୁଇଁ ଦେଖଉଛେଁ। ତ ଇନେ ମୁଇଁ ନେଇଯାଇଛେଁ ବାଇଗନ୍, ଆଲୁ ଆଉ ମାଖନ୍। ବାଇଗନ୍‌ର ଚୋପାକେ ମୁଇଁ ଛଡ଼େଇ ଦେଇଛେଁ ଆଉ ତାକେ ଛୋଟ ଛୋଟ ସାଇଜରେ ମୁଇଁ କାଟି ଦେଇଛେଁ। ଆଉ ଦେଖିପାରୁଥିବେ ତାର୍ ସାଇଜ, ସେ ସାଇଜରେ ଆପଣ କାଟିଦେବେ ସବୁ ସବଜିକେ। ଆଲୁ ବି ଦେଖିପାରୁଥିବେ, ବାଇଗନ୍ ଯେଡ଼କିଟା ମୁଇଁ କାଟିଛେଁ, ଆଲୁ ବି ସେମ୍ ସାଇଜର, ମାନେ ମିଡିୟମ ସାଇଜର ଆଲୁକେ ମୁଇଁ ଚାର୍ ଖଣ୍ଡ କରି କାଟିଛେଁ। ଆଉ ମାଖନ୍ ବି ଦେଖିପାରୁଥିବେ, ଛୋଟ ସାଇଜ ଅଛି, କାଏଁଯେ କି ସିଝଲା ବେଲେ କମ୍ ଟାଇମ୍ ଲାଗ୍ବା। ତ ଏବେ ଆମେ ସବୁଟାକେ ଆଡ୍ କରିଦେମା ଆମର୍ ମସଲା ସାଙ୍ଗେ। ତ ଇନେ ଆମର୍ ମସଲା କଷି ହେଇଯାଇଥିଲା, ମୁଇଁ ସେଥିରେ ସବୁଟା ଗୋଟେ ଗୋଟେ କରି ଆଡ୍ କରିଦଉଛେଁ। ତ ସବୁଟାକେ ଆପଣ ଏକା ସାଙ୍ଗେ ଦେଇଦେବେ। ଲାଷ୍ଟରେ ଗରମ ମସଲା ପାଉଡର 1 ଚାମଚ ଦେଇଦେବି ଆଉ ମିଟ୍ ମସଲା ପାଉଡର 1 ଚାମଚ ଦେଇଦେବି ଆଉ ଭଲ୍ ଭାବେ ଆମେ ତାକେ ଗୋଲେଇ ଦେମା। ଆଉ ଇଟା ବହୁତ ଜଲ୍ଦି ବନିଯିସି। ଆପଣ ଯଦି ପ୍ରେସର କୁକରରେ ବନଉଛନ୍ ତ ବହୁତ ଇଜି ଏ, ଆଉ ଯଦି କଢ଼େଇରେ ବନାବେ ତ ଟିକେ ଟାଇମ୍ ଲାଗ୍ସି। ଆଉ ଇନେ ମୁଇଁ ସବୁ ପରିବାକେ 4ରୁ 5 ମିନିଟ୍ ମସଲା ସାଙ୍ଗେ ଭଲ୍ ଭାବେ କଷିଦେବି। କଷି ସାରଲା ବାଦ ମୁଇଁ ଇନେ ପାନି ଆଡ୍ କରିଦେବି। ତ ଇନେ ମୁଇଁ ଗରମ ପାନି ନଉଛେଁ। ମସଲା ସାଙ୍ଗେ ଭଲ୍ ଭାବେ ଆମର୍ ପରିବା କଷି ହେଇଯାଇଛେ। ତ 1 ଗ୍ଲାସ୍ ମୁଇଁ ଇନେ ପାନି ଆଡ୍ କରୁଛେଁ, ବେଶୀ ପାନି ନି ଦେବେ। ତରକାରୀକେ ଯଦି ଆପଣ ଟିକେ ବହଲିଆ ରଖବେ ତ ବହୁତ ଟେଷ୍ଟି ଲାଗ୍ବା। ଏବେ ଇନେ ମୁଇଁ ଭଲ୍ ଭାବେ ଗୋଲେଇ ଦେଇଛେଁ, ତାର୍ ସାଙ୍ଗେ ମୁଇଁ ଇନେ ଆଡ୍ କରିଦେବି ଧନିଆ ପତର ଟିକେ, ବହୁତ ଟେଷ୍ଟି ଲାଗ୍ବା। ତ ଉପରେ ମୁଇଁ ଦେଇ ଦଉଛେଁ, ଆପଣ ଚାହିଁବେ ବେଲେ ପ୍ରେସର କୁକର ବନ୍ଦ କଲା ବାଦ ତାର୍ ଉପରେ ଆପଣ ଦେଇପାରବେ। ତ ଇନେ ମୁଇଁ ଧନିଆ ପତରକେ ଦେଇକରି ଭଲ୍ ଭାବେ ଗୋଲେଇ ଦେଇଛେଁ। ଏବେ ଆମେ କୁକରର ଢକନଟାକେ ଇନେ ଦେଇଦେମା। କୁକରର ଢକନକେ ଦେବାର ଆଗରୁ ତାର୍ ହ୍ୱିସିଲକେ ଆପଣ କାଢ଼ିଦେବେ, ତାର୍ ବାଦ ଆପଣ ଢକନକେ ଦେବେ। ଢକନକେ ବନ୍ଦ କଲା ବାଦ ଆପଣ ହ୍ୱିସିଲଟାକେ ବନ୍ଦ କରବେ। ତ ଏବେ ଆମେ ଦୁଇରୁ ତିନିଟା ହ୍ୱିସିଲ ଆସବାର ଯାଏ ୱେଟ୍ କର୍ମା। ତ ଇନେ ତିନିଟା ହ୍ୱିସିଲ ଆସି ଯାଇଥିଲା, ମୁଇଁ ଏବେ କୁକରକେ ଅନ୍ କରୁଛେଁ, ମାନେ ଖୋଲୁଛେଁ। ଆଉ ଆପଣକେ ଦେଖଉଛେଁ। ଇନେ ଆମର୍ ତରକାରୀ ପୁରାପୁରି ରେଡି ହେଇଯାଇଛେ। ଆପଣକେ ଦେଖଉଛେଁ, ଆମର୍ ଯେନ୍ ମାଖନ୍ ଆଉ ବାଇଗନ୍ ଥିଲା, ସେଟା ଭଲ୍ ଭାବେ ସ୍ମୁଥ୍ ହେଇଯାଇଥିଲା, ତ ମିଶି ଯାଇଛେ। ସେଟା ବହୁତ ଟେଷ୍ଟି ଲାଗ୍ସି। ଇଟାକେ ଆପଣ ରୁଟି ପରଟା ସାଙ୍ଗେ ଖାଇବେ କି ଭାତରେ ଖାଇବେ, ବହୁତ ବଢ଼ିଆ ଲାଗ୍ବା। ଆପଣ ପୁଡ଼ି ସାଙ୍ଗେ ବି ଇଟା ଖାଇ ପାରବେ। ଦେଖବେ, ଭୁଜିରେ ଇ ଟାଇପର ଆପଣ ତରକାରୀ ପାଇ ପାରବେ, ବହୁତ ବଢ଼ିଆ ଲାଗ୍ସି ସେଟା। ତ ଆପଣ ବି ଘରେ ବନେଇ ପାରବେ ଭୁଜି ଷ୍ଟାଇଲର। ତ ଆଜିର ଇ ରେସିପି ଆପଣକେ କେନ୍ତା ଲାଗଲା ଯେ ମତେ କମେଣ୍ଟରେ ଜରୁର ସେୟାର କରବେ। ଭଲ୍ ଲାଗିଥିବା ହେଲେ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିଦେବେ। ତ ଆଜି ରହିଲି, ଫିର୍ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.